ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ତ ମୁଇଁ ତୁଲସୀ ଆଜି ସ୍ୱାଗତ କରୁଛେଁ ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ବାରି ଆଡ଼ୁ ଷ୍ଟାର୍ଟ କର୍ମା। ମୁଇଁ ଏଟା ତୁଲି ହେଇଥିନି ମୁନଗା ଶାଗ୍ ଗୁଡ଼ା ତ, ଆମର୍ ଭାତ୍ ହେଇଗଲାନ, ଦାଏଲ୍ ବସା ହେଇଛେ। ଟାଇମ୍ ହେଇଗଲାନ, 8 ବାଜିଗଲାନ। ରବିବାର, ସଣ୍ଡେ ଛୁଟି ଦିନ, ଫିର୍ ଭି ବାରି ଆଡ଼ର୍ ସେ ମୁନଗା ଗଛନୁ ଯେନ୍ ମରି ଯାଉଥିଲା ମୁନଗା ଗଛ୍ ନିକେ, ମୁଇଁ ଫିର୍ କାଟି ଦେଇଥିନି। ଫିର୍ ତାହାକେ ଏତ୍କି ଦୂର କାଟି ବେଲେ ଭାଙ୍ଗିକରି ଫିକି ଦେଇଥିନି। ଏଟା ଶାଗ୍ ଏତ୍କି ପାକଲି ଥିଲା, ମୁଇଁ ତୁଲିଛେଁ ମୁନଗା ଶାଗ୍। ଆରୁ ଯେ ଫିର୍ ଆର୍ ଗୁଟେ ଗଛ୍ ଅଛେ, ଇଆଡ଼େ ଦେଖେଇଦେମି। ଆରୁ ସେନର୍ଟା ମୁଠେ ତୁଲମା, କେନ୍ତା ଲାଗ୍ବା କାଣା ଯେ। ପହେଲା ହି ଆମର୍ ଗଛର୍ ମୁନଗା ଶାଗ୍। ଏତ୍କି ଦୂର ଫିର୍ ଭାଙ୍ଗିଦେଲେ ହେତା କେଁ ବୋଲଛେଁ, ଏଇଟା ପୁରା ସିଲି ଏନ୍ତା ହେଇଯାଇଛେ କିନି। ଆରୁ ଗୁଟେ ଏନ୍ତା ଜିନିଷ୍ ଯେ ତାର୍ ପତର୍ ବି ଖାଏବ, ଫୁଲ୍ ବି ଖାଏବ, ଫଲ୍ ବି ଖାଏବ, ସବୁ ଜିନିଷ୍, କେନ୍ ଜିନିଷ୍ ବି ପକନା ନି ହୁଏ। ଆର୍ ଭଲ୍ ବି ଲାଗ୍ସି। ଇ ବୁଆ କାଏଁ ଅଣ୍ଡା ଗୁଟେ ପାରିଛେ ପତ୍ରେ, କେତେଟି ଦେଖେଇ ଦଉଛେଁ, ପୁରା ଛୋଟ୍ ଛୋଟ୍‌ଟା। ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଅଲ୍ ନୋଟିଫିକେସନ୍‌କେ ଟଚ୍ କରିଦେବେ ଯେ ମୁଇଁ ଯେତେବେଲେ ବି ଯାଏଁ ଭିଡ଼ିଓ ବି ଛାଡ଼ମି, ଆପଣମାନେ ଦେଖିପାରବେ। ଆର୍ କେତେ ମୁନଗା ଶାଗ୍ ଦେଖିପାରୁଥିବେ, ମୁଇଁ ତୁଲି ସାରଲିନ। ଫିର୍ ଆର୍ ଗୁଟେ ଗଛ୍ ଅଛେ, ସିଆଡ଼େ ତୁଲମି। ଆର୍ ଏଟା ବାବୁମାନେ ଥିଲେ କିନି, ବାଲ୍ କାଟି ହଉଥିଲେ, ସେଭିଂ କରି ହଉଥିଲେ ବେଲେ ସିଆଡ଼େ ଅଛନ୍। ଏଟା ଅଣ୍ଡାକେ ମୁଇଁ ଡୁଙ୍ଗି ଡୁଙ୍ଗି ଦେଖୁଛେଁ, କେଡ଼େ କେଡ଼େଟି ଛୋଟ୍ ଛୋଟ୍ ଅଣ୍ଡା ବୋଲି। ପୁରା ଭୁରି ଭୁରି ହେଇକରି ଆପଣମାନେ ବି ଦେଖିପାରୁଥିବେ। ହେଟା ଏ ଧଲାଟା ଯେନ୍ ଦେଖୁନ୍ ତ, ହେଟା ପୁରା କେତେ ସାରା ଅଣ୍ଡା, କାଏଁ ଅଣ୍ଡା ଯେ ପସ୍ତେଇ ଲାଗିଯାଏସି। ପକେଇଦେମା ଏ ପତର୍‌କେ ଛିଡ଼େଇ କରି। ଏଇଟା ଦେଖୁନ୍, ପୁରା କେତେ ସାରା ଅଣ୍ଡା ଥିଲା। ଗଛ୍ କିନି ନି ବୋଲି ବୋଲି କେତେ ଶାଗ୍ ବାହାରିଛେ ଦେଖେ। ଶାଗ୍ ମୁଇଁ ତୁଲିଛେଁ, ଆର୍ ମୁଠେ ହେଲା ଉଇଲ୍ ବରି ଲଗଉଥିଲେ ତ ଏତ୍କିକେ ବି ରନ୍ଧେଇ ହେଇଯାଏତା। ଉଇଲ୍ ଉଲା ଲଗାବାର୍ ନାଇଁନ କିନି, ହେଥିର୍ ଲାଗି। ବାଛି ଦେଲାକେ ଏତେ ହେଲା, ଆର୍ ମୁଠେ କେନୁ ଆନଲେ ରାନ୍ଧମା, କେନୁ ଗୁଟେ ଯଉଁ ଆନମା, ଯାର୍ ବାରୁ ନହେଲେ ଚୁରେଇ ଚୁରା କରି। ଏଟା ଛତି ଫିର୍ ଏତେ ବଛା ହେଇଛେ। ଛୁଁ ଏଇଟା ଇନର୍ ମୁନଗା ଶାଗ୍ ଦୁରା ତୁଲମୁ କେଁ ବୋଲି। ଏଇଟା ସେ ମୋର୍ ମାମୁଁ ଶ୍ୱଶୁର ଘର୍ ଘରେ ନିକେ ବାରି ଆଡ଼େ ଏଇଟା ହେଇଛୁଁ। ଏଇଟା ସେ ବାବୁ ଅଛନ୍, କହେଲୁ ତୁଲ ବୋଇଲେ ଅଛନ୍ ଫିର୍ ଏଇଟା। ଦୁଟା ଧରି କରି ଏଇଥିନୁ ତୁଲି, ଆମେ ଶାଗ୍ ତୁଲି ସାରଲୁ, ଯାଉଛୁଁ। ଗୁଡ଼ାରୁ ତୁଲି କରି ନ ବାରିଆଡ଼ୁ ଦୁରା ତୁଲିଥିନୁ ବେଲେ ହେଟା ଦୁରା ନ ତୁଲନୁ। କାଁ କରବ ଯେ ହଏଲେ ନାଇଁ କରି। ଏଇଟା ପେପର ଆନିକରି ଫିକି ଦେଇଛେ। ଆମର୍ ଘରର୍ ଦେଖାନି ଏନ୍ତା କିଏ ବେଟି ନେଲେ ବି କିଛି ନି। ଆର୍ୟନ୍, ବାହାର୍ ଚଢୁଛ। ମୋର୍ ରନ୍ଧା ବଢ଼ା ଆରୁ ଯେ କାଣା ଗା, ଏଇଟା ଛତି ବସେଇଛେଁ, ଫିର୍ ଶାଗ୍ ରାନ୍ଧମି ଏଟା। କେତେ ପାଏନ୍ ବାହାରିଛେ ଛତିଥି। ଚୁଇଲ୍ ଥି ସେ ଘଡ଼ି ଭାତ ତ ଟାଇମ୍ ନି ଲାଗେ, କାଠ୍ ଖାଲି ଥିବାର୍ ଅଛି। ଚାଲଲା ମୋର୍ ମୁନଗା ଶାଗ୍ ଆରୁ ଯେ ଉଇଲ୍ ଲେସୁନ୍ କିଛି ବରି ବୁରା ବି କିଛି ନି ଲଗଉନ ବେଲେ, ଏନ୍ତା ସାଧା ରାନ୍ଧଲେ ବି ଭଲ୍ ଲାଗ୍ସି ଦିନେ ଦିନେ ଶାଗ୍। ବାକି ଉଇଲ୍ ଉଲା ଟିକେ ଲଗାଲେ ତ ତାର୍ ଟେଷ୍ଟ କାଣା କହେମା, ଯେନ୍ତା ମସ୍ତ ଲାଗ୍ସି। ସୁରସୋ ମିର୍ଚା ଟିକେ ଫୁଟେଇ ଦିଆହେଇଛେ ଆର୍ ଖାଲି ଶାଗ୍‌କେ ଖରଡ଼ି ଦିଆହେଇଛେ। ଦେଶୀ ଷ୍ଟାଇଲ୍‌ରେ ଆମର୍ ମୁନଗା ଶାଗ୍ ରନ୍ଧା, କିଛି ମିକ୍ସ ଫିକ୍ସ କିଛି ନି, ଖାଲି ନୁନ୍, ତେଲ୍, ସୁରସୋ ମିର୍ଚା। ମୋର୍ ଶାଗ୍ ବି ହେଇଗଲା ରେଡ଼ି ଇହାଦେ। ବାସ୍ନା ତ ନି କହନ, ମହ ମହ ହେଇଯାଉଛେ ଆର୍ ଟେଷ୍ଟ ବି ଲାଗ୍ବା ଭଳିଆ ଲାଗୁଛେ। କାଣା ଘିନିଯାଇଥିଲୁ ରେ? କାଣା ଘିନିଯାଇଥିଲୁ ରେ? କାଣା ଘିନିଯାଇଥିଲୁ ଚଣ୍ଡୀ? କାଣା ଘିନି ଯାଇଥିଲୁ ରେ? ପଇସା ଜହ ହେଇଯାଉଛି କେଁ? କିଏ ଏଇଟା? ହଁ, ମତେ ଭୁର୍ତଉଛନ୍ ଏଟା। ଏଟା ଦେଇକରି ନାଇଁ, ନାଇଁ, ନାଇଁ। କାଁ କାମଟେ ହାସଲ କରବାର ଅଛି ବୋ, ହେଥିର୍ ଲାଗି ପ୍ରେମ ଉଛୁଳି ପଡୁଛେ। ଏ ଦାଇଲ ଦେଇକରି, ମୁଗ୍ ଦାଇଲ ଦେଇକରି। ଥୁ, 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 ମୁଇଁ ଖାଏ। ଖାଉଁ ହେଲେ ମୋର୍ ଫେଭରାଇଟ୍‌ଟା। ଦେଲା ବୁତିବ। ଗାଧୁଆ ପାଧୁଆ ସବୁ ସରଲା, ଏହାଚିନି ଇଟା କର୍ମା ଖାନା ପିନା। ଆମର୍ ତ ହେଟା ରନ୍ଧା ବଢ଼ା କଲା ବେଲେ ଦେଖେଇଥିଲି, ଦାଏଲ୍, ଶାଗ୍ ଆରୁ ଛତି। ଦେଖେଇ ଦେ ଟିକେ। ଏଇନେ ଫିର୍ ଏଟା ମୁଡ଼୍ ସଫା କରିଛେ କିନି, ବାଲ୍ ହେଟା ବାନ୍ଧି ଦିଆ ହେଇଛେ। ବାଲ୍ ଖାଇ ସାରିଲା ପରେ ରାପି ହେବୁ ବାହାରେ ବୋଲିକରି। ବାଲ୍ ମାନେ ପଡ଼ିଥିସି ଉଡ଼ି ଉଡ଼ା କରି, ପଙ୍ଖା ଲଗେଇଦେବ କିନି ଭିତରେ ରାପି ହେଲେ ଉଡ଼ି ଉଡ଼ା କରି ଆଏସି, ଭାତ ତୁନେ ପଡ଼ି ଯାଏସି। ବାବୁ ନି ଖାଇବାର୍ ତେଲ୍ ଆମର୍। ଏଟା ଫିର୍ ପାତଲଘଣ୍ଟା ଗୁଡ଼ ଗୁଡ଼ା ଥିଲା, ନି ଖାଉଁ ବଏଲି। ଏତ୍କି ଖାଉନୁ। ମୋର୍ ମା ଏଟା ମୁଡ଼୍ କାଁ ହେଲା ଯେନ୍ତା କରି ହେଇଛେ ରେ। ବ୍ରେଡ୍ ଆରୁ ଚାହା, ଅଟା ବ୍ରେଡ୍। ମୁଇଁ ଏଟା ସେ ଦେଶୀ ଭୁଜା ଖାଏମି। କେନ୍ତା ରାପି ହେଇଛେ ମୋର୍ ମା, ଏଟା କିଏ ରାପି ଦେଇଛେ ରେ ବୁଆ? କେତେ ଷ୍ଟାଇଲ୍ କରି। କେତେଟା ସିଙ୍ଗିଟା କରିଛୁ ବୋ? ଗୋଟେ ତ। ଏଟା ଗୋଟେ କେନାରୁ ରାସ୍ତା ମାନେ କେନାରେ। ଏଆଡୁ ଆଇଲେ ବଲାଙ୍ଗୀର ଆଡୁ ଏନ୍ତା କରି ଦହିମାଲ ଛକ୍ ନୁ ଦହିମାଲକେ ହାଜର। ଚାଲିଛେ ଦେଶୀ କୁକୁରୁ କଟା, ଆରୁ ଏଇଟା ହଉଛେ ଆମର୍ ଖେତର୍ କୁକୁରୁ। ଆରୁ ଛତି ଭଲିଆ କୁକୁରୁକେ ବି ହେଟା ନେଇଯାଇଥିଲେ, ଦୁଇ ବୁଟା ଥିଲା ଯେ ଗୁଟେ ବୁଟା ନ ଛାଡ଼ି ଦେଇଛନ୍। ଆର୍ ଏଇଟା ନିନି ମାନେ ଖେଲୁଛନ୍, କାଣା ଗା ସେ ତିତି କି କାଣା ଯେ, ଏଇଟା ତାର୍ ଝିଅକେ ବି ଖେଲିଆ ବୋଲଛନ୍, ଯେଟା ସେ ଯାଇକରି ବସିଛନ୍। ଏଇଟା କୁକୁରୁ କାଟୁଛେଁ, ଏଛେନ୍ ଭାଜ୍ମି ଏଇଟା। ଆରୁ ଇ ଦେଶୀ କୁକୁରୁ ହଉଛେ ଆମରି ବଜାରେ ଆଜ୍ଞା ଆନିଥିଲେ ଅଧା କେଜି ଯେ 160, କେଜି 160, ଆର୍ ବଲାଙ୍ଗୀରେ ହଉଛେ 360 ତାର୍ ଦାମ୍। ଜଗେଇଥିଲେ କାଁ କରବ, ଲୋକର୍ ଲାଗି ରହେବାର୍ ନି, ଖେତ୍ ଖଲାଥି ନେଇଯାଉଛନ୍। ଆମର୍ ଇଆଡ଼େ ତ ଚୋର୍ ଯାହାକେ ଜିତି ଭଲିଆ ଲାଗ୍ସି ମତେ। ହେଇଗଲା ମୋର୍ କାଣା ଗା, କୁକୁରୁ ଭଜା। ଆଜି ତ ହେଟା ଦାଏଲ୍, କୁକୁରୁ ଭଜା, ଆଉ ଶ୍ରାବଣ ମାସ୍ କାଣା ହେବା, ସାଧା ଏନ୍ତା ଚାଲିଛେ ମାସଟେ। ଏଟା ଟାଇମ୍ ହେଇଗଲାନ, କେତେ ହେଇଗଲାନ ରେ? 8 ବଜେ, ଆଜ୍ 9 ବଜେ ଭିତରେ ଆମର୍ ଖାନା, 8:54 ହେଇଛେ। ଏଟା ଫିର୍ ଦାଏଲ୍ କୁକୁରୁ ଭଜା ହେଇଥିଲା, ଫିର୍ ଏଟା ମିଲ୍ ମେକର୍ ଭଜେଇ ଗଲା କୁରୁମ୍ କୁରୁମ୍ କରି। ଏଟା ଫିର୍ ମୁଇଁ ନୁନ୍ ମିର୍ଚା ଟିକେ ଚିଟକିଛେଁ ଖାଏମି ବୋଲିକିରି, ଭଲ୍ ଲାଗ୍ସି ତ ଏନ୍ତା କରି ବୁଥି କରି ଏନ୍ତା କରି। ଏଟା ଭଜା ଭଜି ଫିର୍ ଟିକେ ଥିଲା ଖାଉଛେଁ। ସେ ବୁଢ଼ା ମନ୍ ନି ଆସବାର୍ ତାର୍ ଉପରୁ। ଦେଶୀ କାଙ୍କଡ଼ ଭଜା, ଦାଏଲ୍, ଝୁନଗା ଦାଏଲ୍, ଆର୍ ସେ ଭଜା ଭଜି। ମାନକୁ ଭିଡ଼ିଓ କରୁଛନ୍ ଯେ କେନ୍ତା କରି ଯିବୁଆ କିଏ ଜାନେ, ମୁଇଁ ତ ଜାନି ନି ପାରଲି। ଅଛେ ମନୁ ନି ହେଲେ ଗୁଟେ ମଗେଇଥିନି ବହୁତ ଦିନୁ। ସେ ପୁରୁଣା ଚ୍ୟାନେଲ୍ ମା ସୁଲିଆ ସମ୍ବଲପୁରୀ ବ୍ଲଗ୍ ଥିଲା ବେଲୁ, ଏଟା ତ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍। ଦେଶୀ କଙ୍କରୋ ନି କେଁ, ଏଟା କଷି ହେଇଥିବା ବେଲେ ପିତା କରସି, ଫିର୍ ପୁରା ବତରିଲେ ଯେ ବଢ଼ିଆ ଲାଗ୍ସି ସେଥିର୍ ଭଜା। ଏଟା ଖେତ୍ରୁ ଫିର୍ ଅନା ହେଇଥିଲା, ଆରୁ ଅଧା ଫିର୍ ବଜାରର୍ଟା ସେଦିନ ଆଜ୍ଞା ଆନିଥିଲେ। ଆମର୍ ଇନେ ତ ଦେଶୀ କଙ୍କରୋ କେଜି 160 ଆର୍ ବଲାଙ୍ଗୀରେ 360। ଆର୍ ନିନି ଫିର୍ ଭସେ ମିଲ୍ ମେକର୍ ବରିକେ ଭେଜି ଦେ ବେଲା ଲାଲ୍ କରି ଫିର୍ ଭେଜି ଦେଇଛେଁ, ଖାଉଛେ। କାଣା କରବ? ଏମାନଙ୍କର୍ ଗୁଟେ ଦୁଇଟା ତ ଫିର୍ ଯେନ୍ତା ଯେତ୍କି ଯେନ୍ଟା ରାନ୍ଧିଥିବ ଫିର୍ ସେଟା ହେଇକରି ତାର୍ ବାହାରେ ଫିର୍ ହେଲେ ଯେ କାଣା କରବ? ଠିକ୍ ଅଛେ, ଖାଇ ସାରଲେ ଫିର୍ କଥା ହେମା ଟିକେ। ଗାଁର ଗାଁ ଖୋଲ୍ ପୁରା ଆଜି ବହୁତ ଉଜାଲା ହେଇଛେ, ଆର୍ ସେ ମୁଡ଼ସାରେ ବଲ୍ଟେ ଜଲୁଛେ ଯେ ପୁରା ଉଜାଲା ହେଇଛେ ଏଇଟା। କୁକୁରମାନେ ଫିର୍ ଭୁକି ମଲେନ ଏଇନେ। କାଣା କି ହେନେ ସେ ଗଛଟେ ଥିଲା, ବଲ୍ ତ ଜଲୁଥିଲା ହେନେ ଯେ ଗଛଟେ ଥିଲା ବେଲେ ସେ ଡାହି ମାନକୁ କାଟି କୁଟା ଦେଲେ କିନି, ବେଲେ ହେଟା ଉଜାଲା ପୁରା ଏତ୍କି ଦୂର୍ ତକ୍ ଆଉଛି। ପୁରା ଆମର୍ ବଢ଼ିଆ ଲାଗୁଛେ। ଇଟା ଗୁଟେ ବି ଆମର୍ ସାମ୍ନାରେ ଯେନ୍ ଥିଲା ଲାଇଟ୍, ହେଟା ମାନେ ଜଲଲେ ତ ବାଟ୍କି ବାଟ୍ ଜଲଲେ ବହୁତ ଉଜାଲା ହେବା, ହେଲେ କାଁ କରବ, ନେଇ ନୁଆ ଭାଙ୍ଗି ଭୁଙ୍ଗା ଦଉଛନ୍। ଗୁଟେ ଇ ମୁଡ଼ସେ ଗୁଟେ ଲାଇଟ୍ ଆର୍ ସେ ମୁଡ଼ସେ ଗୁଟେ ଲାଇଟ୍ ଜଲଲେ ପୁରା ଦଗଦଗା ଉଜାଲା ହେଇଯିବା। ଫିର୍ ଭି ବହୁତ ଉଜାଲା ହଉଛେ ନ। 10 ବାଜିକରି 24 ମିନିଟ୍, ଆରୁ ଇଟା ସବୁଆଡ଼େ ଟିକେ ପୁଛାପୁଛି ଚାଲିଥିଲା ମୋର୍। ବାହାରକେ ବି ସବୁ କ୍ୱାର୍ଟର ବି ଟିକେ ପୁଛିଦେଲି। ଆଉ ଭଲ୍ ନି ଥିଲେ ବି ଏନ୍ତା କରସି, ଆଉ କାଲ୍‌କେ ସୋମବାର ବି କିନି ସେଥିର୍ ଲାଗି ପ୍ରାୟତଃ ମାସ୍କ ଥରେ ପୁଛ୍ସି ଯେ ବେଶୀ ସବୁବେଲେ ଆର୍ ପୁଛି ପାରବ କି, ଆଡ଼େ ନି ଶୁଖବାର୍ ଦେଲିଟା। ଇ କ୍ୱାର୍ଟର ବି ପୁଛିକରି ଶୁଖଲାନ ଏଇଟା ସବୁ। ପୁଛି ଦେଲେ ବଢ଼ିଆ ଲାଗ୍ସି, କାଁ କରବ, ସବୁ ପିଲା ପୁଛି ହଉଛି କେଁ ଡେଲି। ବାକି ଡେଲି ତ ହେ ରନ୍ଧା ଘରନୁ ଏତ୍କି ତକ୍ ବାଟ୍ ତକ୍ ପୁଛି ଦେସି ଡେଲି। ଆର୍ ଖରା ମାସେ ଯେନ୍ ଖାଉଥିଲୁ, ପଟିକୋ ନେ ହେଟା ପୁଛି ଦଉଥିଲି, ପଟିକୋ ଆଡ଼େ। ମୋର୍ ମା ଫିର୍ ଏଟା ଚେତିଛେ ତେଲ। ହେଲା ଯେ, ବଢ଼ିଆ ହେଲା ଯେ। ଚଲ, ଫୋନ୍ ଟିକେ ଚାର୍ଜ କରିଦଉଁ। କରିକିନା ଫିର୍ ନି ମାଜବାର୍ ତେଲ୍ ମାଜମା। ଶୁଖଲାନ କିନି ବଲୁଥିଲି, ଶୁଖିଗଲାନ। କ୍ୱାର୍ଟର ଶୁଖଲାନ କିନି ଯେ। ଏଟା ବି ଶୁଖଲାନ। ଇଆଡ଼େ ବି ଶୁଖଲାନ। ଭଗବାନଙ୍କର ଆଶୀର୍ବାଦରୁ ଆଜ୍ ତ ଦିନଟା ଭଲସେ କଟିଗଲା। ଆର୍ ଫିର୍ କାଲକେ ଫିର୍, ଆଜି ତ ରବିବାର, କାଲକେ ହେଇଗଲାନ ସୋମବାର, ଶ୍ରାବଣ ମାସର 4 ନମ୍ବର ପାଲି ସୋମବାର, ଆଉ ପୂର୍ଣ୍ଣିମା ଦିନ ବି ପଡୁଛେ 5 ନମ୍ବର ପାଲି ସୋମବାର, ତାର ମାନେ ପାଞ୍ଚଟା ସୋମବାର। ଆରୁ ହେଦିନ ସେ ଭଦ୍ରାକାଲ ଅଭଦ୍ରାକାଲ କାଣା ଫିର୍ ପଡୁଛେ ଗଲା ବର୍ଷର ଏନ୍ତା। ଏଇ ରାକ୍ଷୀଟା ବି ବୋଧେ ବନ୍ଦ ହେଇଯିବା ଭଲିଆ ଲାଗୁଛେ, ଧୀରେ ଧୀରେ କରି ଭଦ୍ରାକାଲ ଅଭଦ୍ରାକାଲ ପଡ଼ି ପଡ଼ି ଭଲିଆ ଲାଗଲାନ। ଗଲା ବର୍ଷ ତ ହେନ୍ତା ହେଲା, ବହୁତ କିଛି କ୍ଷତି ହେଲା ବହୁତ ଲୋକଙ୍କର। ସେ କଥା ମାନେ ସୁନ୍ ପଡ଼ଲେ ବହୁତ ଖରାପ ଲାଗ୍ସି ଫ୍ରେଣ୍ଡସ୍। ଆମର ପାଖର ଗାଁର ସିରାବାହାଲର ଗୁଟେ ଝିଅଟେ ବି ଏନ୍ତା ରାକ୍ଷୀ ବାନ୍ଧି ଆସିଥିଲେ ଆରୁ ଏନ୍ତା ଫିରୁଥିଲେ କଲେଜକେ, ସେ ପାଟନାଗଡ଼ କଲେଜରେ ପଢ଼ୁଥିଲେ। ଆରୁ ଘରକେ ଆସିଥିଲେ, ତାଙ୍କର ଭାଇକେ ରାକ୍ଷୀ ବାନ୍ଧିକରି ଯାଉଥିଲେ ହଷ୍ଟେଲକେ, ଆରୁ ଏନ୍ତା ଆକ୍ସିଡେଣ୍ଟରେ ତାଙ୍କର ଡେଥ୍ ହେଇଯାଇଥିଲା। ବହୁତ ବହୁତ ଆଡ଼େ ବହୁତ ଜିନିଷ୍ ମାନେ ହେଇଥିଲା। ହେଥିର୍ ଲାଗି ଭଦ୍ରାକାଲ ଅଭଦ୍ରାକାଲ କାଣା ଯେ ଇଟା ଗୁଟେ ଫିର୍ ଭଲ୍ ଲାଗେ ମନରେ ତ। ସେ ଜିନିଷଟା ହେଇଗଲା ବେଲେ ମନରେ ଗୁଟେ ଅଲଗା ଖରାପ ତାର୍ ମାନେ ଲାଗୁଥିସି। ଆରୁ ଏଟା ଆମର ସବୁ ଖାନା ପିନା ସରଲା, ଘର ଘୁରା ବି ସବୁଆଡ଼େ ଟିକେ ପୁଛିଦେଲି ତରୁ ଟୁଟୁ କରି। ପୁଛଲେ ତ ଡେଲି ପୁଛଲେ ବି ଭଲ୍ ଲାଗ୍ସି, କାଁ କରବ, ପୁଛି ହଉଛି କି ଏରିଆ ଏରିଆ ପୁଛଲା ବେଲେ ପୁଛବ, ଫିର୍ ସକାଲୁ ବନ୍ଧାବ। ଠିକ୍ ଅଛେ ଫ୍ରେଣ୍ଡସ୍, ଆଶା କରୁଛେଁ ଆଜିର ବ୍ଲଗ୍ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ କାଲକେ ଗୁଟେ ଫିର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। କେନିକେ ମନ୍ଦିର୍ ଯିମା, କାଣା କର୍ମା, ମନ୍ଦିର୍ ଯିମା କି କେନ୍ତା ଯେ ଆଜ୍ଞାକର୍ ସୁବିଧା ଦେଖିକରି ସେଟା ମନ୍ଦିର୍ ଯିବାର୍ ନି ଯିବାର୍ଟା। की तरह याद बदलना रहना, मौसम की तरह मेरे प्यार बदल।